ଇଟା। Hello guys, good morning and welcome back to my YouTube channel. ତ ଗାଇଜ୍, ଆଜିର୍ ବ୍ଲଗ୍ ପୁରା ଦେଖୁଥିବେ, ଧମାକାଦାର ଭିଡିଓ। ତ ଦେଖବେ, ଏଇଟା ହଉଛେ ପାଣି ଟାକି, ଯେ କି ଉପରେ ମାନେ ଅଛନ୍ ଆମର ହଲଚରିଆ, ଛିଲଚରିଆ, ବୁଲଚରିଆ ସବି ଲୋକ୍। ତ ଇଆଡ଼େ ନଏଦ୍ ବି ଅଛେ, ଦେଖୁଥିବେ। ଆର୍ ଏ ପୁରା ସିନ୍‌ର କମି ନାଇଁ ନା ଇନା। ତ ମୁଇଁ ଏବେ ଉପରକେ, ଟାଙ୍କି ଉପରକେ ଯିବି ଆର୍ ଆପଣମାନକେ ଟିକେ ଦେଖାବି। ତ ମୁଇଁ ଏବେ ଟାଙ୍କି ଉପରକେ ଯାଉଛେଁ ଆର୍ ଉପରୁ ତମକେ ଭ୍ୟୁ ଦେଖାବି, କାଣା ରହିଛେ ଦେଖବେ। ତ ଗାଇଜ୍, ଯିବା ଲାଗି ପୁରା ସିଢ଼ି ବି ରେଡ଼ି ଅଛେ। ତ ଆମେ ପହଞ୍ଚ ବେଗରେ ଟିକେ ଯିମା। ୱାଓ, ହାୱା ବି ପୁରା ମସ୍ତ ଚାଲିଛେ, ଯେତେ ଝାଲ ଫୁଟଲେ ପୁରା ଶୁଖେଇ ଦଉଛେ। ହଁ, ନନି ମାନେ ଏବେ ଇନ ଗୋଟେ ସୁଇସାଇଡ୍ କରବା ଲାଗି ବସିଛେ ଆମର ବେଲ ନନି। ସୋ ଗାଇଜ୍, ଦେଖୁଥିବେ ଆମର ନଏଦ୍, ଇଆଡ଼େ ଅଛେ ଆମର ତେଲ ନଏଦ୍, ଦୂରେ ଟିକେ। ଆର୍ ଇଟା ଯେତେ ହଲଚରିଆ, ଛେଲଚରିଆ, ବୁଲଚରିଆ ପୁରା ସବେ ଅଛନ୍ ନା। ସୋ ଗାଇଜ୍, ଏବେ ଆମେ ଟାଙ୍କି ଭିତରକେ ଟିକେ ସମମା, ପାତାଲ ଭିତରକେ, ପୁରା ଭିତରକେ ଯାଇକିନା ଆସମା। ଆର୍ ଏବେ ଯାଉଛେ ଆମର ବେଲ। ଫୋନ୍ ପଡ଼ିଗଲା, କେନ୍ତା? ଫୋନ୍ ନାଇଁ ପଡ଼େ, ଧର କ୍ୟାମେରା ଧରିଆ, ମୁଇଁ ଯିବି। ସୋ ଗାଇଜ୍, ମୁଇଁ ଏବେ ଭିତରକେ ଯିବି। ଦେଖବା, ମାନେ କ୍ୟାମେରା ଦେଖାବେ, ମୁଇଁ ଭିତରକେ ଯିବି ଏନୁ। ବାଏ ବାଏ, ମୁଇଁ ମରୁଛେ ନା। तो रहने दो फिर। ସୋ ଗାଇଜ୍, ମୁଇଁ ଏବେ ବାହାରକେ ବାହାରି ଆସିନି, ଭିତରେ ବେଶୀ ଗରମ ହଉଛେ। ଆର୍ ପୁରା ଆସବା ଲାଗି ବି ପୁରା ଫୁଲ୍ ସେଫ୍ଟି, ଯିବା ଲାଗି ବି ପୁରା ଫୁଲ୍ ସେଫ୍ଟି ଅଛି। ତ ଯେନ ମାଡ଼ବାଟା ଅଛେ, ଧରବାଟା ଅଛେ, ସେଥିର୍ ଲାଗି ଯାଇ ଭିତରେ ଆସି ହଉଛି। ତ ଫାଇନାଲି ଆମେ ଏବେ ଆମ୍ ଗଛକେ ଆସ୍ନୁ, ଆମ୍ ଟିକେ ଖାଏମା ଆର୍ କାଣା। ଏଇଟା କରୁଛୁ ବୁଆ, ଆମେ ନାଇଁ ଜାନୁ ବୁଆ। ଏଇ ଭିଡିଓ କରୁଛେ ବସ। ଦେଖ ନା, ଦେଖ। ନା ମୋଡ଼ା ଯାହୁ। କିଏ ଉଠା ବସା ହବ ଏବେ? କାଟା ସାନ୍ଟା। ଭିଡିଓ ଚାଲୁଛେ। ହଉଛ ଯେ? ହଁ। No, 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 no. ଯଦି ମଜା ଲାଗୁଛେ ଭିଡିଓକେ ଲାଇକ୍ କର। ତ ଏଟା ସୁଟିଂ କରବାକେ ସବି ଖିକିରି ଦାନ୍ଦରି ହଉଛନ୍। ଏବେ ଖାସ୍ କରି ଦୁଇଟା। ଅମୁକ ଡୁମୁକ ଅମାଲ ଡୁମାଲ। ଅମୁକ ଡୁମୁକ ଅମାଲ ଡୁମାଲ। ଡୁମୁକ, ଡାମାଲ ଡୁମାଲ। ଡାମୁକ ଡୁମୁକ, ଡାମାଲ ଡୁମାଲ। ଡାମୁକ ଡୁମୁକ, ଡାମାଲ ଡୁମାଲ। ଡାମୁକ ଡୁମୁକ, ଡାମାଲ ଡୁମାଲ। ଡାମୁକ ଡୁମୁକ, ଡାମାଲ ଡୁମାଲ। ଏଇ, ପାଞ୍ଚ ଥର। ଡାମୁକ ଡୁମୁକ, ଡାମାଲ ଡୁମାଲ। सब क्या देखना पड़ रहा है? अच्छा है मैं अंधा हूँ। ଉଠା ବସା ହଉଛେ ଇନ, ଡାକି ଡୁକା କରିବି ଆମର ବେଲ। ଦେଖିଲି, ଦେଖିଲି, ଦେଖିଲି।